ତମେ କିଏ କିଏ ଭାବୁଥିବ ଓଜନ କମ୍ କରମି ବୋଲିକିରି, ଆଉ କମ୍ ଖାଉଥିବ ଓଜନ କମ୍ କରବାର୍ ଲାଗି, କିନ୍ତୁ ତମର ଓଜନ ନାଇଁ କମିକରି ଉଲ୍ଟିଆ ବଢୁଥିବା। ବଢୁଛେ କି ନି? ସିଓର ବଢୁଥିବା, 100%। ଆଉ ତମେ ତମର ଘରର ଲୋକ୍ ମାନେ ଯେନ୍ ବଡ ଲୋକ୍ ଥିବେ, ସେମାନଙ୍କର ନୁ ବି ଶୁନିଥିବ କେଭେ ନା କେଭେ। ସେମାନେ କହେବେ, ମୁଇଁ ଡାଏଟିଂ ରେ ଅଛେଁ, ମୁଇଁ କମ୍ ଖାଉଛେଁ, ତଥାପି ମୋର୍ ଓଜନ ନାଇଁ କମବାର୍, ଦେଖ ତ ଉଲ୍ଟିଆ ବଢୁଛେ ବୋଲିଥିବେ, ଶୁନିଥିବ। ଏନ୍ତା କାହେଲେ ହେସି? ଦେଖ, କହୁଛେଁ କାରଣ ମାନେ କାଣା କାଣା ହେସି। ପହଲା ତ ହଉଛେ ସ୍ଲୋ ମେଟାବଲିଜିମ୍, ୟାନି କି ତମେ ଯଦି କମ୍ ଖାଇବାର ହ୍ୟାବିଟ କରିନେବ କି ନି, ଆମର ବଡି ସେହି ଅନୁସାରେ ଆଡଜଷ୍ଟ କରସି, ୟାନି କି ତମର ମେଟାବଲିଜିମ୍ କେ ସେ ସ୍ଲୋ କରିନେବା। ମେଟାବଲିଜିମ୍ ବେଲେ କାଣା? ଚୟାପଚୟ, ୟାନି କି ହଜମ ହେବାର ପ୍ରକ୍ରିୟା, ହଜମ ହେଇକରି ଶକ୍ତି ବନବାର ପ୍ରକ୍ରିୟା, ସେଟାକେ ସେ ସ୍ଲୋ କରିନେସି। ହଜମ କେ ସ୍ଲୋ କରିନେଲେ ଦେଖ, ଫ୍ୟାଟ୍ ଧୀରେ ଧୀରେ ଜମା ହେତେ ଯିବା, ବେଲେ ତମର ଓଜନ ବଢତେ ଯିବା। ତେହେରୁ reduced thermic effect of food। ଯେତେବେଲେ ତମେ କମ୍ ଖାଉଛ, ସେହି ଟାଇମରେ ଆମର କୋଷ ଭିତରେ ଗୁଟେ ଗୁଟେ କୋଷ ଅଙ୍ଗିକା ଥିସନ୍, ଯାହାକେ ମାଇଟୋକଣ୍ଡ୍ରିଆ ବୋଲସୁଁ। ଆଉ ମାଇଟୋକଣ୍ଡ୍ରିଆ ହିଁ ଖାନାରୁ ଶକ୍ତି ବନାସି। ସେ ସେତେବେଲେ କାଣା ହେବା? ଇନଏଫିସିଏଣ୍ଟ ହେଇଯିବା, ୟାନି କି ଯେତ୍କି କାମ କରବାର କଥା ସେ କରି ନି ପାରି, ବେଲେ ଖାନାରୁ ଶକ୍ତି ବନେଇ ନି ପାରି, ତମର ଫ୍ୟାଟ୍ସ କେ କି ନି ସେ ବର୍ନ କରି ନି ପାରେ, ଆଉ ସେଥିରୁ ଶକ୍ତି ବନେଇ ନି ପାରେ, ବେଲେ ଫ୍ୟାଟ୍ସ ଜମା ହେତେ ଯିବା। ତେହେରୁ ପୁଅର ସ୍ଲିପ୍, ଯଦି କମ୍ ଶୁଇବ ବେଲେ ବି ଓଜନ ବଢବା, ତମେ କମ୍ ଖ ନି ଯେ। ତେହେରୁ କ୍ରନିକ ଷ୍ଟ୍ରେସ୍, ରେଗୁଲାରଲି ଷ୍ଟ୍ରେସ୍ ନେବ, ଷ୍ଟ୍ରେସ୍ ରେ ରହବ, ଚିନ୍ତାରେ ରହବ, ଟେନସନ ନେବ, ବେଲେ ବି ଓଜନ ବଢବା। ମୁଇଁ ତମକୁ ଆଗରୁ ବି କହିଛେଁ, ଷ୍ଟ୍ରେସ୍ କି ନି ବହୁତଟେ ରୋଗର କାରଣ ଏ। ଷ୍ଟ୍ରେସ୍ ର ଲାଗି ବାଲ୍ ବି ଝଡ଼ି ଯାଏସି, ଲଣା ବି ହେଇଯାଏସି। ହେଥିର୍ ଲାଗି ଷ୍ଟ୍ରେସ୍ ଟୋଟାଲି ନି ନେବାର କଥା। ଦୁନିଆ ଭାସି ଯାଉ, କିନ୍ତୁ ଆମେ ପୁରା ଟେନସନ ଫ୍ରି ରହବାର କଥା। ତେହେରୁ ହର୍ମୋନାଲ ଇମ୍ବାଲାନ୍ସ, କିଛି ଏନ୍ତା କିଛି ହରମୋନ ଅଛନ୍ ଯେନ୍ ମାନଙ୍କର ଲାଗି ଆମର ଓଜନ ବଢସି, ଆମେ କମ୍ ଖାଇଲେ ବି। ଲେପ୍ଟିନ୍ ଆଉ ଘ୍ରେଲିନ୍ ବୋଲିକିରି ଦୁଇଟା ହରମୋନ ଅଛନ୍, ସେମାନେ ଆମର ଓଜନ କେ ବଢେଇ ନେସନ୍। ତେହେରୁ କିଛିଟା ରୋଗ ଅଛେ ଯେନ୍ଥିର ଲାଗି ଓଜନ ବଢି ଯାଏସି, mostly in cases of female, ଯେନ୍ତା କି ହାଇପୋଥାଇରଏଡିଜମ ଆଉ ଗୁଟେ PCOS। PCOS ବେଲେ କାଣା? Polycystic ovarian syndrome. ତେହେରୁ ୱାଟର ରିଟେନସନ, ତମେ କମ୍ ଖାଉଛେ ବଲବ, ପାଏନ୍ ଗୁର୍ଦୁ ପିଇବ। ପାଏନ୍ ଗୁର୍ଦୁ ପିଇଲେ କାଣା ହେସି? ଆମର ବଡିରେ ଧୀରେ ଧୀରେ ଜମା ହେତେ ଯାଏସି, ଆଉ ସେହି ପାଏନ୍ଟା ତମକୁ ତମର ଓଜନ ବଢେଇ ନେବା, ଆଉ ସେଟା ଟେମ୍ପୋରାରୀ ଥିସି। ଆଉ ଗୁଟେ ବିଲ୍ଡିଂ ମସଲ୍ସ, ତମେ ଯଦି ମସଲ୍ସ ବିଲ୍ଡ କରୁଛ ବେଲେ ବି ଓଜନ ବଢବା। ଆଉ ଗୁଟେ ହଉଛେ କ୍ୟାଲୋରି ମିସକ୍ୟାଲକୁଲେସନ। ତମେ କମ୍ ଖାଉଛେ ବଲବ, କିନ୍ତୁ ହାଇ କ୍ୟାଲୋରି ବାଲା ଫୁଡ ଖାଇବ, ୟାନି କି ପ୍ରୋସେସ୍ଡ ଫୁଡ ଖାଇବ, ବେଲେ ବି ଓଜନ ବଢବା। ଯାହାର ଯାହାର ଏନ୍ତା ଅସୁବିଧା ମାନେ ହଉଛେ କି ନି, ତାହାକେ ଭିଡିଓଟା ପଠେଇଦବ।